ସିଙ୍ଗଡ଼ା ନାଁରେ ଇଟା କଲଙ୍କ ହେ ହୋ। ଚିକେନ ଦବାଇ ରେସିପି ଷ୍ଟାର୍ଟ ହେଇଗଲାନ। ଧୋକା ଖାଇଛ ରେ। ଧୋକା ଖାଇଛନ୍। ଧୋକା ଖାଇଛ? ମୁଇଁ ଏନ୍ତା ଜିନିଷରେ ନାଇଁ ପଡ଼େ। ସମ୍ମାନଙ୍କର ତ ହଳଦୀ ନି ଦେବାର ତେ। ଇଟା ଦିବ୍ୟ ଭୁଲିଗଲା ହଳଦୀ ଦେବାର ବୋଲି ନି ଭାବୁ। ଆକ୍ଚୁଆଲି ଭୁଲି ଯାଇଛୁ। ନାଇଁ, ନାଇଁ। आजा, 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 आजा मेरे प्यारा, आजा। ହେ ପ୍ରଭୁ, ଭଲ୍ ଲାଗୁଥାଉ, ଦିବ୍ୟର ବେଜତି ନି ହଉ, ମୁଇଁ ଏତ୍କି ଚାହୁଁଛେ। बेइज्जती तो बनता है भाई। फैमिली, फैमिली देखती है, वरना मैं ऐसे ऐसे गाली दूं, ऐसे ऐसे गाली दूं ना, जिंदगी भर याद रखें ये बड़े भाई। ହ୍ୟାଲୋ ଦୋସ୍ତ, ହ୍ୟାଲୋ ୟାର। ପାଣ୍ଡୁ ବାବୁ ବ୍ଲଗ୍‌ରେ ସ୍ୱାଗତ। ଆଉ ଆଜି ବ୍ଲଗ୍‌ଟା ମୁଇଁ ହିଁ ବନଉଛେଁ, ମତେ ସମୀରଟା ଦାୟିତ୍ୱ ଦେଇ ଦେଇଛନ୍। ଆମେ ଏଇଟା ଦେଖ ଜଙ୍ଗଲ ଭିତରକେ ଦାଦନ ଖଟି ହେଇଛୁଁ। ପ୍ୟାଣ୍ଟ ଟିକେ ଖୁଲି ସାରସି, ପ୍ୟାଣ୍ଟ ଖୁଲି ଦେଖୁଛେ। ବେଲେ ଖୁଲ, ଖୁଲ, ଆର୍ ମୁଇଁ ବ୍ଲଗ୍ ବନଉଛେଁ, ଚଲ। ଇଟା ଦେବୁ ଛାଡ଼ି। ଇଟା ଛାଡ଼ମି ତ, ଇଟା ହାଫ୍ ପ୍ୟାଣ୍ଟ ପିନ୍ଧିଛେଁ ଯେ କାଣା ହେଇଯିବା ନାଇଁ କେଁ? ବେଲେ ଆମେ ଇଟା କେନ୍ ଜାଗାକେ ପଲେଇଛୁଁ କି? ମୁଇଁ ତ ଇ ଜାଗା କେଭେ ନି ଜଙ୍ଗଲ ଭିତର ଗୁଟେ ପଲେଇ ଆମେ। ଦେବ୍ରିଗଡ଼ ଜଙ୍ଗଲ। ଦେବ୍ରିଗଡ଼। ମାନେ ଭୁଜନି ଗଡ଼େ ବୋ। ବେଲେ ଆମେ ଆସିଛୁଁ ଦେବଧରା। ଦେବଧରାର ଉପର ନ ଆମେ ଭୁଜି କରବାର ଥିଲା, ଯେନ୍ଟା କି ଇ ଗୁସିଆ କହୁଥିଲେ ଦିବ୍ୟ। ଆମେ ଯେତେ ସାମାନ ଧରିକରି ଆସିଛୁଁ, ଇଟା ସାମାନ ଦେଖ, ବେଗ୍‌ରେ ଇଟା ଅଛେ, ନି ହେଲେ 15 କେଜି ଖଣ୍ଡେ ହେଇଯିବା। ନାଇଁ? ଆଉ ଇଟା ପେନ୍ ଜାର୍, ଇଟା କିଏ ପେନ୍ ଜାର୍‌ରେ ଭୁଜି କରି ଗଲା ବେଲେ ମତେ ଖାଲି କହିଦିଅ। ଦେଖିଦିଅ, ଜାର୍ ଟିକେ ଦେଖ। ଏ ଜାର୍ ଦେଖ। ଚାର୍ ଜଣ ଦେଖ। ଚାର୍ ଜଣ ଅଛୁ ଇଟା ଭୁଜି କରବାର। ମୁଁ ଟିକେ ବାହାରର ପେନ୍ ନି ପିଏ, ଟିକେ ୱାଟର ଇନଫେକ୍ସନ ହେଇଯାସି। ଭିତିରିଆ, ଭିତିରିଆ ପେନ୍ ପିଇଦ ତମେ। ଆମେ କେନୁ ସେ ପେନ୍ ଆନିଛୁ ଜାନିଛ? ଏ ଦେବଧରାରେ ଯେନ୍ ଟ୍ୟାପ୍ ନି ଚଲସି କାଏ? ହେତ୍କି ଦୂର ବୋହି କରି ନେଇ ନି ପାରଲୁ ବେଲେ ଇ ଜାଗାରେ ଏକା ଦେଖ ଆମେ କରମୁ ଭାବୁଛୁ। କେନ୍ କେ ଉପର କେ ଯାଉଛ କେଁ? ଓ, ହେନ୍ତା ହେ। ଛତିଶଗଡ଼? କେନର୍, କେନର୍? ସରାଇପାଲି। ଓ ଭାଇ, ଆଜି ଗୋଟେ ଚିକେନ ଗୋଟେ ନୂଆ ରେସିପିଟେ ବନା ହେବା। ନା କାଣା ରେସିପିର, ଏ? ଗଲା ଥର କାଣା ବନେଇଥିଲ, ଚିକେନ କାଣା କି? 65। ଚିକେନ 65 ନି, ଚିକେନ ପେରି ପେରି ଥିଲା ଗଲା ଥର। ଇଧର ବଟର ଚିକେନ କରମା, ବଟର ନି ଆନିବା କି? ଚିକେନ ସିକେ ନାଇଡୁ ହେବା। ସିକେ ନାଇଡୁ। कुछ भी मतलब। ଆକ୍ଚୁଆଲି ରେ ଆମର ଇଟା ହଉଛେ ଭୁଜିଟା ନୂଆଖାଇ ଭୁଜି, ନି କେଁ? ନୂଆଖାଇ ବାସି ଭୁଜି। ବାସିରେ ଆମର ପ୍ଲାନ୍ ଥିଲା, ଲେକିନ୍ ବାସିରେ ତ ଘରେ ଘରେ ହିଁ ସବୁ କରବାର ପଡସି। ରାଜାକେ ଟିକେ ମନ ଲାଗବା, ପଠେଇଦମୁ ଘରକେ ତୁନ୍। ଚିକେନ କାଣା ହେବା କି? ତାମିଲନାଡୁ, କାଁ ବୋଇଲ? କାଁ ବୋଇଲ? ଚିକେନ ସିକେ ନାଇଡୁ। ସିକେ ନାଇଡୁ। ମୁଇଁ ତାମିଲନାଡୁ ବୋଲ ଦଉଥିଲି ନା। ମୁଁ ଗୋଟେ ନାଁ ଦେଇଛେ ନିଜେ ଗୋଟେ ଉଦ୍ଭାବନ। ଇନ ବସଲେ ଯେ, ଇନ ବସିକରି ତମେ ରାନ୍ଧି ନି ପାର। ଇନ ବସିକରି ସିନା ରାନ୍ଧି ହେବା, ସମୀର ତମେ କହ, ଇନ ଗୋଟେ ବସବ, ଗୋଟେ ଏନ୍ତା ଗୋଟେ। ଘାଣ୍ଟବ। ଖାଇବା ସଜେବା ବୋଲିଛେ ମୁଇଁ। ଚିକେନ ଅଲଗା ନାଁଟେ ଦିଅ ହୋ, ମୁଇଁ ହେ ନାଁ କହି ନି ପାରବା। ତାମିଲନାଡୁ ବଢିଆ। ତାମିଲନାଡୁ, ତାମିଲନାଡୁ। ଚିକେନ ଦବାଇ। ଚିକେନ ଦବାଇ। ଚାଲ, ଆଜିର ରେସିପି ହେଲା ଚିକେନ ଦବାଇ। ରେସିପି ନା ବାକି ଦେଖାବ କେନ୍ ହିସାବେ ବନାଯିବା। ହଁ, ଆଉ ତମେ ଫେର୍ ସେ ଜିରା ଗୁଣ୍ଡ ଆଘ ଦେଲ, ପଛେ ଦେଲ, ନି କର, ଗୁଣ୍ଡ ପଛେ ଦିଅ କି ଆଘେ ଦିଅ, ନି କହବ। ହଁ। ମୋର୍ ହିସାବେ ରାନ୍ଧିବି ହେଲା। ଠିକ୍ ଅଛେ। ସେମ୍ ହୋ ପୁରା ମୋର୍ ବାଗିର୍ ଗ୍ୟାସ୍। ସେମ୍ ପୁରା। କି ତମରଟା ବୋଲି ଭାବୁଛ, କହିଦିଅ। ଡାଉଟ୍ ଅଛି ଆମକୁ। ମୁଇଁ ମୋର୍ ମାକେ ଫୋନ୍ କଲେ ଯାଏ, ସେ ଯେନ୍ ଜାଗାନ ଗ୍ୟାସ୍ ରଖ୍ସି, ସେ ଜାଗାନ ଅଛେ କି ନାଇଁ ନ କି ନି, ଦେଖିଲେ ଯାଏ। ଦେଖାବ ବାକି ଏଟା। ଆଉ ଇଟା ଦେଖ ସେ କେନ୍। ହଏ, ହଏ। ପୁରା ଫୁଲ୍ ଫୁଲ୍ଟା। ମୋର୍ଟା ତ ପୁରା ସରିଯାଇଛେ ହୋ, ରିଫିଲ୍ କରାଲେ ଯାଏ। ଆକ୍ଚୁଆଲି ରେ ଆମେ କିନି ସତେ ଏନ୍ତା ନା ଭୁଜି କରିଦେସୁଁ। ଦେଖ, କିଛି ଜିନିଷ୍ ନି ଆନି। ପାଲ୍ଟେ ମେନ୍ଟା ନି ଆନି। ଚକୁ? ଖାଲି ଭୁଜି କର୍ମା ବୋଲସୁଁ। ଚକୁ ଅଛି କି ନି? ଭୁଜି କରସୁଁ। ତଲେ କିଛି ନି। ଚକୁ ଆନିଛ କି ନି ଆନି? ଚକୁ ଆନିଛେ। ଆନିଛ ତ? ଯା ହୋ। ଯା ହୋ। ଭୁଜି ନାଁରେ କିନି ନିଜକେ ନିଜେ ଆମେ କଲଙ୍କ। ଘରରଟା ପୁରା ୟୁଜ୍ କଲା। ଏଟା ଗୋଟେ ତାର୍ ମାନେ କିନି, ଏଟା ପହଲା ଗୋଟେ ଭଜା ହେବା, ଗୋଟେ କରାଟ କଲିଜା ଯେନ୍ଟା ଆମର ଆଡ଼େ ଅଣକା କଲିଜା କହେସନ୍, ସେଟା ଟିକେ ଭଜା ହେବା। ପଛେ ଫେର୍ ଚିକେନ ଏକ୍ସଟ୍ରା ରନ୍ଧା ହେବା। ବୋଇଲେ କେଜେ ଇଟା ଖାଲି ଭାଜିମୁ, ସୁଜ୍ ଖାଇମୁ, ଚାଖନା ଚୁଖନି ହେ ବୋଲେ ନି ଭାବବ, ଆମେ କିଏ ମଦ ପାନି ନି ପିଉ। ଆଉ ପଛେ ଫେର୍ କେଜେ ରନ୍ଧା ହେବା, ବୁଝିଲ? ବାକି ଲୋକ୍ ତ ନାଇଁ ପିଉଁ, ବାକି ଦିବ୍ୟ ବୋଲବା ବୋଲେ କି ନି, ଲିଟର ବାଟେ ପିସନ୍। ପାଏନ୍ ତ ପିସି, ଲିଟର ବାଟେ। ପାଏନ୍ ନି ବୋଲବା ମୁଇଁ। କାଣା ସେ? ଇଟା ଦେଖ, ଇଟା କାଙ୍କଡ଼ା ମାନେ ପୋଡ଼ିଛେ ଇଟା ସବୁ। ଇଟା ଦେଖ, ଇଟା ମାନେ ହେଲେ ଆମକୁ ଖରାପ ଭାବବ ନା। ଇଟା ଦେଖ, ଇଟା ଦେଖ, ଇଟା ଦେଖ, ଇଟା ଦେଖ। କେନ୍ଟା, ତାର୍ ମାନେ କେନ୍ଟା ବିୟର ଟିକେ ମତେ ବତେଇ ତ, ଚିହ୍ନି ଥିସି। ମୁଇଁ ତ ଜାନିନି। ସେ ତମେ କେଲା ଧରିକରି ଆନୁଥିଲ ଯେ, ସେ ଢାବାନୁ। ଢାବାନୁ ଆନଲ ଯେ। ଆଉ କିନି ଏନ୍ତା ନି ପକାବାର କଥା। ଆମେ ଯେତେ ବି ସାମାନ ଆନୁଛେ କିନି, ଆମର୍ ସାମାନ ସବୁ ଧରିକରି ଏକା ଯିମୁ। ଇଟା ଦେଖ, ଯେତେ ବି ସାମାନ ଆନୁଛୁ, ସବୁ ଧରିକରି ଯିମା। ସବୁ ଧରିକରି, ହଁ। ଆଉ ବାକି ଯେ ଯେ ବି ଆସୁଛନ୍ ନା ଜଙ୍ଗଲ ଜଙ୍ଗଲ ଲାଗେ କିନି, କିଏ ସାମାନ ପତର ନି ପକାଅ ଭାଇ। ଆଉ ଇ ସାଇଡ୍ ରେ ବି ଇଟା ଦେଖ ପଡ଼ିଛେ ଇଟା। ପାଏନ୍ ବୋତଲ, ସିଆଡ଼େ କେନ୍ ପଡ଼ିଛେ, ସେଟା ଫେର୍ କେନ୍ ପଡ଼ିଛେ। ଲାଗି। ସିଙ୍ଗଡ଼ା ଇଟା। ସିଙ୍ଗଡ଼ା ନା ରେ, ଇଟା କଲଙ୍କ ହେ ହୋ। ଏ ଭାଇ, ଲକମରା। ସିଙ୍ଗଡ଼ା କିଏ ଇଟା ଲକମରା ନୁହେଁ ଯୋ। ଭଲ ଲାଗୁଛେ, ଭଲ ଲାଗୁଛେ। ଓ, ଚାଉଲ ବରା ଭିତରୁ ବଡ଼ ସରିଗଲା। ଗୋର୍ସେ। କେତେ ଟଙ୍କା ଗୁଟେ ପିସ୍ ପଡଲା? କିଏ ଜାନେ, କିଏ ଜାନେ? 15 ସିଙ୍ଗଡ଼ା। ତମେ କେତେ ଟଙ୍କାର ଘିନିଛ? 20 ଟଙ୍କାର ଘିନିଛେ। ତିନ୍, ଚାର୍। ଛଅଟା। ଛଅଟା ଦେଇଛେ, ଛଅଟା ଦେଇଛେ ବୋଇଲେ ଠିକ୍ ଅଛେ, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। 20 ଟଙ୍କାର ସିଙ୍ଗଡ଼ା ଆନିଥିଲି, ଚଉଲ୍ ବରା 10 ଟଙ୍କାର ଆନିଥିଲି, ବୋଇଲେ ସିଙ୍ଗଡ଼ା ଛଅଟା ଦେଇଛେ, ବୋଇଲେ ବଢ଼ିଆ ଅଛେ, ବଢ଼ିଆ ଅଛେ ହୋ। ହେଁ? ଜେଡ଼େ ଜେଡ଼େ ସିଙ୍ଗଡ଼ା ହେଲେ ବି ବଢ଼ିଆ ଅଛେ। ଏଇନ୍ ଖାଏସି। ଅଛେ କି ନି ନ ବୋଲଛି? ଆଲୁ ପୁରା ଭର୍ତ୍ତି ହେଇକରି ଅଛେ, ନି ଦେଖବାର୍ ଇଟା। ଭଲ ଲାଗୁଛେ ବାକି। କଲିଜା ବାହାର କର। ଭଲ ଲାଗୁଛେ। ଟିକେ କାଟବାର କଥା ହୋ, ବଢ଼େଇ ବଢ଼େଇ। ମାଂସ ଦିଟା ପକ। ପକାମି ମାଂସ ଯୋଡ଼େ। ଖାଇବେନି ସମିତ। ସଫା ସୁତରା ମେଣ୍ଟେନ୍ ରଖ। खाना पीना कितनी गौर से तुम्हें देखा होगा मेरी नजरों ने कि इसके बाद कोई चेहरा खूबसूरत ही नहीं लगा। नहीं, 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 सारुण के यहाँ कुछ तो गड़बड़ है। यही नहीं, अभी और सुनिए। ବାକି କିନି ଭାଇ, ଇଟା ଅଣକା କଲଜା ଏ, ଆଉ ଖତରନାକ ଦିଶୁଛେ ଦେଖ। ଯେନ୍ତା ଲାଗୁ, ଦିଶବାରଟା ଭଲ୍ ଦିଶସି। ହଁ, ଭାଇ, ଖାଇବାରଟା ଯେନ୍ତା ହଉ। ଯେନ୍ତା ବାହାରୁ ଭଲ୍ ଦିଶୁଛନ୍, ଭିତରେ ଖରାପ ଥିସନ୍, ଇଟା ବି ହେନ୍ତା ଏ। ଆଜିର୍ କେନ୍ ଆଡୁ ଏନ୍ତା କଥା ନା ବାହାରୁଛେ। ଧୋକା ଖାଇଛ ରେ। ଧୋକା ଖାଇଛନ୍। ଧୋକା ଖାଇଛ? ମୁଇଁ ଏନ୍ତା ଜିନିଷରେ ନାଇଁ ପଡ଼େ। ଭୁଲ ତୁ ବୁଝି ପାରୁ, ମତେ ଭୁଲି ଯାଇ ପାରୁ। ଖାନା ପିନା ଟିକେ ସରଲା, ଟିକେ ବାଗିର୍ ଯେନ୍ଟା କି ଅଣକା କଲଜା କରାହେଇଥିଲା। ତାପରେ ଏବେ ବସେଇଛୁଁ ଭାତ୍, ତାପରେ ଚିକେନ୍ କାଣା ହେବା କି ଦିବ୍ୟ? ଚିକେନ୍ ଦବାଇ ହେବା। ତ ରେସିପି ମୁଇଁ ଦେଖାମି, ଆପଣମାନେ ବି ଘରେ ଥାଇକରି ରାନ୍ଧି ପାରବେ। ଢାବା ଚିକେନ୍ ଦବାଇ। ଇଟା ଦେଖ, ଭାତ୍ ହେଇଗଲା ରେଡି। ଏ ମାଗୋ, ଏତ୍କି ଗରମ। ହା। ତଲେ ଏଟା ପକାସନ୍। କେନ୍ଟା? ତଲେ ପକେଇଛ ଏଟା। ତଲେ ନାଇଁ ନେ, ପଥର ଉପରେ ପକେଇଛେଁ। ହଁ, ତୁଆ ପଥର କାଣା, ମୁଁ ସଫା ହେ କେଁ? ଆର୍ ତୁମେ ହେଲେ କାଣା ସଫା ହୋ କେଁ? ଆର୍ କାଣା? ବ୍ରଶ ବି କରସ, ଜିଭ୍ ପୁରା ନି କର ଆଉ। କେବେ ଟଏଲେଟ୍ ଗଲେ ଛୁଚନ୍ ନି ଆଉ। କଣ୍ଟ୍ରୋଲ। ଚିକେନ୍ ଦବାଇ ରେସିପି ଷ୍ଟାର୍ଟ ହେଇଗଲାନ। ଇଟା ପଡ଼ିଛେ ସୁରସୋ ତେଲ୍ ଆଉ ତାର ଉପରେ ପିଆଜ। ପିଆଜ ଗୋଲ୍ଡେନ୍ ହେଇଗଲାନ, ତାପରେ କେନ୍ତା ହେବା କହ? ତାର ଗୋଟେ ଏଇଟା ପେଷ୍ଟ ଅଛି, ଯେନ୍ଟା କି 5 ଟଙ୍କା ପଡ଼ସି, ଜିଞ୍ଜର ଗାର୍ଲିକ ପେଷ୍ଟ। ଇଟା ଦେମା। ତାରପରେ ଏଟାକେ ତମେ ଗୋଟେ ଜରି ପକାଅ। ତାରପରେ ଏଇଟା ଟିକେ ଫିକି ଦେବ ଜରି। ନାଇଁ, ନାଇଁ, ହେଟା ଜରି ଫିକା ଫୁକି ନାଇଁ ନ। ଇଟା ତାମାନେ ଆମେ ପକାମା ଆମର୍ ଡଷ୍ଟବିନ୍ରେ ଇନ। ଇନ ସବୁ ଜରି ଜୁରା ପକାବ ହେଲା, ଫିକା ଫୁକି ନାଇଁ। ସରି। ସରି ଶକ୍ତିମାନ ବୋଲ। ସରି ଶକ୍ତିମାନ। ତ ତାରପରେ ଆମର ପଡ଼ବା କାଣା କହ ତ, ସମିତ? ଧନିଆ ପାଉଡର, ହେଲା। ତାରପରେ ପଡ଼ବା ଆମର, କାଣା ପଡ଼ଲା କି ନା? ଧନିଆ। ଧନିଆ। ତାରପରେ ପଡ଼ବା ଜିରା। ଜିରାଟା ସବୁ ପଡ଼ବା, ପରେ ପାକେଟ୍ ସରିଯିବା। କିନ୍ତୁ ଧନିଆଟା ଟିକେ ରହେବା ଦରକାର। ତାରପରେ ଏଇଟା ଆମେ ଭାଜି ଦବୁ। ଚିକେନ୍ ଦବାଇ ନା ଏଇଟା। ପୁରା ଟିକେ ସ୍ପାଇସି ବନାମା, ତୁମର ହିସାବେ, ଯେନ୍ତା ସ୍ପାଇସି ବନାବ ସେ ହିସାବେ, ହେଲା। ତ ଆମର ଏଇଟା କମ୍ ମିର୍ଚା ଗୁଣ୍ଡ ଥିଲା, ଏଇଟା ପକେଇଦେବୁ। ଆର୍ ତମେ ଗୋଟେ ଜିନିଷ ଅନୁମାନ କର ତ, ହଲ୍ଦି ନି ଦେବାର୍ ସେ। ଏଇଟା ଦିବ୍ୟ ଭୁଲିଗଲା ହଲ୍ଦି ଦେବାର୍ ବୋଲି ନି ଭାବ। ଆକ୍ଚୁଆଲି ଭୁଲି ଯାଇছি ବାକି। ନାଇଁ, ନାଇଁ। ଆକ୍ଚୁଆଲି ପଛେ ଦିଆହେବା, ସେଟା ସିଷ୍ଟମ୍ ଅଛି। ବେସ୍। ଆଉ ଏତ୍କା ନି ପଡ଼ବା। ପକ, ଚିକେନ୍ ପକ, ଚିକେନ୍, ଚିକେନ୍। ଉପରୁ, ଉପରୁ ପକା। ହଁ, ଜରି ଠଟେ ନି ହେବାର କଥା, କ୍ୟାନ୍ସର ହେଇଯିବା। ଜରି ଠଟେ ନି ହେବାର। ଓ ଭାଇ, ଚେକ୍ ଲୋ ଭାଇ, ଚାରଟା ଲେଗ୍ ପିସ୍ ଅଛେ ଦେଖ, ଚାରି ଲୋକର୍ ଲାଗି। ଇଟା ଟିକେ ଟିକେ କଟ୍ କରବାର କଥା। ତାରପରେ କଲିଜା ତ ଆମେ ଖାଏସୁଁ ହିଁ ଖାଏସୁଁ, ଲୋକର୍ କଲିଜା ଖାଇବାର ମାନେ କମ୍ପଲସରି। ଲୋକ ତ ନଥିଲା ବେଲେ କଲିଜା, କିନ୍ତୁ କମ୍। ହଁ, ହେଲା, ହେଲା, ଜରି ଦେ। ଇଥିରେ જ્યાଦା ଅଛି। କେନ୍ତା କରି ପକେଇଛନ୍ ମାନେ? ଇଟା ଚିକେନ୍ ଲେଗ୍ ପିସ୍ ଦେଖ, ନି କଟା ହେଇଦେ। ବେଲେ ହେନ୍ତା ସିଧା ସିଧା କାଟ ଦେସନ୍ ହୋ। ଯେ ଇଟା ହେନ୍ତା ନି କଟେ ନି, ତୁମର ଚକୁ ତ ଅସଲିଟା କି ନି ହେଥିର ଲାଗି। ଇଟା ମାନେ ବାରିଶ କାଟଲା ବି କାଟ ଏଟା। ହେନ୍ତା ଟିକେ କଟୁଛେ। କଟୁଛେ ଏନ୍ତା କରି ଦେଖ ନା। ଟିକେ ଟିକେ ନି ଦେଲେ ମସଲା କେନା ଯେନ୍ତା କାଟଲା ହେଟା, ହଁ, ହେଲା, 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 ଜହନି କାଟ, ଭିତରି ଯିବା। ହଁ, ହେଲା। ଏ ବାରେ ଗରମ। ଧର। ଡଷ୍ଟବିନ୍, ଡଷ୍ଟବିନ୍ ଦେଖ, ଡଷ୍ଟବିନ୍ରେ ପକାମା। ଲଲିତ, କେନ୍ତା ଲାଗ୍ବା ଟେଷ୍ଟ ତ ମୁଇଁ କି ଜାନେ। ଏ, ହଲ୍ଦି ପକାନି ନ ଦେଖ, ଲାଷ୍ଟ କି ହଲ୍ଦି ହେଲା। ତାପରେ ନୁନ୍ ଦିଅ, ନୁନ୍ ଏବେ ଦିଅ। ଇହାଦେ ପଡ଼ବା ଇଟା। ସବୁ ଇମାନଙ୍କର୍ ଉଲ୍ଟିଆ ହେଇଯାଉଛେ। ଟେଷ୍ଟ ଖରାପ ଲାଗଲେ କହେବ। ଇହାଦେ ଇଟା ହଳଦୀ ପକେଇଛନ୍। ଏବେ ତ ତମେ ଦେଖ, ତମର ହିସାବେ ନୁନ୍ ଜହ ଖାଏସ, କମ୍ ଖାଏସ। ତ ଏଇଟା କେନୁ ଶିଖିଥିଲ? ଦୁବାଇନୁ। ଦୁବାଇନୁ। ମେନ୍ ଇନଗ୍ରିଡିଏଣ୍ଟ ଅଛେ ଦେ। ଓ, କାଣା ଏ ସେଟା ଲାଷ୍ଟ? ଦହି ଟିକେ ପଡ଼ବା। ଜହନି ଖଟା ଲାଗ୍ବା ହେଲା। ତାର ଗୋଟେ ଲିମିଟ୍ ଅଛି, ସେଇ ଲିମିଟ୍ଟା ତମେ ନି ଜାନି ପାର ତାହେଲେ ଇହାଦେ। ଖାଇ ସାରିଲେ ଜାନବ। ନାଇଁ, ଟିକେ ଟାଇମ୍ ଲାଗ୍ବା ଶିଖବାର୍ କି। ଆଉ ଇଟା ଦେଖ, ଗରମ ଅଛେ ବେଲେ କି ନି ଦହି ଫାଟି ଯିବା, ବେଲେ ଟିକେ ଜହ ଲୋ ଫ୍ଲେମ୍ ରଖବ ହେଲା। ଆମର୍ କାଣା କାଣା ଆଇଟମ୍ ହେଇଛେ କହି ଦଉଛେଁ ମୁଇଁ। ଖାଲି ଦୁଇଟା ହିଁ ଆଇଟମ୍ ହେଇଛେ ନ। 3 ବଜେ ଦେଲୁ। 3 ବଜେ ଦେଲୁ ଦୁଇଟା ଆଇଟମ୍ ତିନ୍। ସେଟା ଅଛେ ଭାତ୍, ଇଟା ହଉଛେ ଆମର୍ ଚିକେନ୍ ଦୁଆଇ କି ଦବାଇ, ଆଉ ଇଆଡ଼େ ଅଛେ ସଲାଡ୍। ବାସ୍, ଖେଲ୍ ସରିଗଲା। ଖତମ୍। ଇଟା ଚେକ୍ କର ୟାର୍, କେନ୍ତା ଦିଶୁଛେ ଦେଖ, ଖତରନାକ ପୁରା। ଆମର୍ ଲେଗ୍ ପିସ୍ ମାନେ ପୁରା ସିଝି ଯାଇଛେ, ପୁରା ସିଝି ଯାଇଛେ, ଆଉ ଖତରନାକ ଦିଶୁଛେ। ଖାଇବାର୍ ଦିନ କେନ୍ତା ଲାଗ୍ବା ଯେ ମୁଇଁ ଖେଇକରି ଆପଣମାନଙ୍କୁ ବତାମି। ବାକି ଦେଖବାର୍ ଲାଗି ଦେଖ। ଓଏ ହୋଏ। ମୁଇଁ ପୁରା ଭାତ୍ ଦେଖ ଦୁଇଟା ବେଣ ନେଇଛେଁ। କେନ୍ ଲାଗି ଟାଇମ୍ ଟିକେ ଇଆଡ଼୍ ସିଆଡ଼୍ ହେଇଗଲା କିନି, ମତେ ଖାଇବାର୍ ଲାଗି ଭଲ୍ ନି ଲାଗେ। ମୁଇଁ କମ୍ ଖେମି ନ, କମ୍ ଖେମି। ବହୁତ ଅଛି, ହଁ, ହେଲା। ଓ। ଗ୍ରେଭି ବହୁତ ଅଛି। ମୁଇଁ ସଲାଡ୍ ଟିକେ ଆନସି, ସଲାଡ୍। ଓହୋ। ଖତରନାକ ଲଲିତ। ଟେଷ୍ଟ ଦେଖୁଛ ପୁରା ଖରାପ ହେ, ହେଲା। ଆଗରୁ ବାହାନି ଦେଲା ନ ସେ। ନି ହସବୁ ତୁଇ। ହସି ଦେଲେ କଥା ବିଗଡ଼ି ଯାସି। ଓ, आजा, आजा, आजा। आजा मेरे प्यारा, आजा। ଓ ହୋ ହୋ ହୋ। ଲେଗ୍ ପିସ୍ ଆସିଗଲା। ଆଉ ଅଛି କେଁ ଦିଅ, ସବୁ ଛାନି ଦିଅ, ଖାଇ ଦିଅ ପୁରା। ତାର୍ ଉପରେ ଟିକେ ଆମେ ଦେମା। ଏ ଦେଖ, ଇଟା ଚେକ୍ କର। ବାକି ଲୋକେସନ୍ ମାନେ ସଭେ ଚେଞ୍ଜ ଚାଞ୍ଜ କରିଦେଇଛନ୍। ଠାନେ ଥିନ୍ ବସବାର୍ ଲାଗି ଜାଗା ନିନ। ରବି ଆଉ ମୁଇଁ ଇନ ବସିଛୁଁ। ତମେ ତ ନିହେଲା ଜାଗାଟେ। ତାପରେ କିଏ ଏଇଟା? କିଏ ବାଛିଛେ? ତୁମେ ନିଜେ ହୋ। ଏମାନେ ଫଟୋଗ୍ରାଫି ଆଉ ଲଲିତ ବି ଦେଖ, ସେ ହେଟା ଫଟୋଗ୍ରାଫି। ଆମରଟା ଏଇଟା ଭିଡିଓଗ୍ରାଫି ବ୍ଲଗ୍ ଚାଲିଛେ ଭାଇ। ପିସେ କହ ଆଉ ରିଭ୍ୟୁ ଟିକେ କହ। ଯେ ପଛେ ପରେ ରିଭ୍ୟୁ ଦେବ। ରିଭ୍ୟୁ ସରିଗଲା ବୋଲ। ରିଭ୍ୟୁ ସରିଗଲା ଯାର, କାଣା ଦେବ? ବେଜତି ହେଇଗଲା ଦିବ୍ୟ ତୁମର। ହେ ପ୍ରଭୁ, ଭଲ୍ ଲାଗୁଥାଉ, ଦିବ୍ୟର ବେଜତି ନି ହଉ, ମୁଇଁ ଏତ୍କି ଚାହୁଁଛେଁ। ଲଲିତ। बेइज्जती तो बनता है भाई। ନି କହେ ନା ବେଜତି, ମିମ୍ସରେ ଦେଖାମି ହେଲା। फैमिली देखती है, वरना मैं ऐसे ऐसे गाली दूं, ऐसे ऐसे गाली दूं ना, जिंदगी भर याद रखेंगे। Oh my God! ଦୁନିଆରେ ତାର ମାନେ ଏଥିରୁ ଟେଷ୍ଟ ଆଉ କେଭେ ନି ଖାଇଥିବି। ପୁରା ବେକାର। ଦୁନିଆରେ ପୁରା ବେକାର ଚିକେନ ମୁଇଁ ଏକ ଖାଉଛେ, ହେଁ? ତ ଫ୍ରେଣ୍ଡସ୍, ଖାନା ପିନା ସରଲା। ଭାତ ତାମାନେ ବହୁତ କମ୍ କମ୍ ଖାଇଲୁ ସଭେ। ଆଉ ଏତ୍କି ଭାତ ତାମାନେ ଆମର ୱେଷ୍ଟ ହେଲା ତାମାନେ। Small amount of, little amount of. ଇଟା ୱେଷ୍ଟ ନି ହୁଏ। ଚେରେ, ତାପରେ ଇନକେ ବଢ଼ା ବୁଢ଼ୀ ବି ଆସନ୍, ତ ସେମାନେ ଖାଇବେ। ଚାଲ। ଏନେ ତ ରଖିଦେଇଥିମା। ହଁ, ହଁ। ଏ ଖଲିଟେ ଆନ, ଖଲିଟେ ଆନ, ଖଲିଟେ। ନାଇଁ, ନାଇଁ, ଖଲି ହେଲେ କାଣା ହେଇକି ଖରାପ ହେବା। ଆମେ ଏନୁ କେଁ ପକେଇ କରି ଯିମା, ଏନ୍ତା ସାଧା ପକଉଁ। ଏନ୍ତା। ଆରେ ପ୍ଲାଷ୍ଟିକରେ ଜୀବଜନ୍ତୁ ଖାନା ଦେବାଟା ଭଲ୍ ନୁହେଁ। ଇଟା ଖେଇ ପାରବେ ନା, ଯେନ୍ ଜୀବଜନ୍ତୁ ଚେରେ ମାନେ ଅଛନ୍, ସେମାନେ ଖେଇ ପାରବେ ଇଟା। ଇଟା ଦେଖ। ଆଉ ଇହାଦେ କିନି ଆମେ ତଲକେ ଆସିଗଲୁନ ଆମର ବେଡ଼ିଂ ବସ୍ତା ଧରି କରି। ଏବେ ପଚରାମା ଲଲିତକେ ଆଉ ରବିକେ ଯେ ଦିବ୍ୟର କେନ୍ତା ଟେଷ୍ଟ ଲାଗୁଥିଲା ଯେ। ତ ରବି ପହଲା କହୁ, ତାପରେ ଲଲିତକେ ପଚରାମା। ମତେ ପଚରାବାଟା ବେକାର ହେ। ଗୁଟେ ଶବ୍ଦରେ କଥା କହିଦେଲା। ବେକାର ହେ, ମତେ କାଁ ବୋଲି ଲଲିତ, କହେମି? ଲଲିତ କହେବେ, ଲଲିତ। ଜେନୁଇନ କହେବାର୍ କେ ଗଲେ ପୁରା ବେକାର ଲାଗଲା ମତେ। ଇହାଦେ ଟିକେ ସୁକୁନ ମିଲୁଛେ ମତେ। ଇହାଦେ ସୁକୁନ ମିଲୁଛେ। ମୁଇଁ କିଛି କହବାର୍ କେ ନାଇଁ ଚାହୁଁଥି, ବାକି ବାଧ୍ୟ ହେଇକରି କହୁଛେଁ। ତମେ ନି ଖାଇବ, ଭଲ୍ ନି ଖାଇବ। ଖାଇଦେବେ, ପେଟ୍ ପୁରା ଖାଇଦେବେ। ଜେନୁଇନ କହ, ବେକାର ଲାଗୁଛେ, ଏଟା ଦେବ ହେଲା। ନାଇଁ, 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 ତମେ ନି ଖାଇବ, ଭଲ୍ ନି ଲାଗବାର୍ ତ ଫିକି ଦେବ ପଛକନ୍, ନାଇଁ ଖାଇବ। ଆରେ ଖାଇଦେବ ସବୁ। ମୁଇଁ ପଛକନ୍ ପିସେ ଖାଇଛେଁ, ଏତ୍କି ଡଲେ ଡଲେ ଖାଇଛ, ଆଉ ଇହାଦେ ଖରାପ ଲାଗଲା ବେଲେ ହେବା କେଁ? ନେକ୍ସଟ ଟାଇମ୍ ଗୁଟେ ଧରି କରି ଆନମା ଖାଲି ରନ୍ଧନିଆ ଟେ। ରନ୍ଧନିଆ ଟେ ଧରି କରି ଆନମା। ହେଲା। କାଁ କରମା? ବାକି ନିଜେ ରାନ୍ଧି କରି ଯେନ୍ ଖାଇବ, ସେଟା ଟେଷ୍ଟ। ଆମେ ଏଟା ଖେଚଡ଼ ମଜା କରିଛୁଁ, ଲେକିନ୍ ଭଲ୍ ଲାଗୁଥିଲା। ଭଲ୍ ଲାଗୁଥିଲା। ଏ କି ନି କହ? ଲେକିନ୍ ହେତ୍କିରି ବି ନି ଲାଗୁଥାଇ, ଯେତ୍କିରି କହବାର୍ ଲାଗି। ଯେତ୍କିରି ଦିବ୍ୟ ରାନ୍ଧି ଜାନସନ୍, ହେତ୍କିରି ନି ହେତ୍କିରି ନି ଲାଗୁଥାଇ। ହେଲା। ଆଜ୍ ଟିକେ ପାଣିପାଗ ଟିକେ ବିଗିଡ଼ି ଯାଇଥିଲା। ହଁ, ବୋଲରେ? ରାନ୍ଧି ଜାନସନ୍। ରାନ୍ଧି ଜାନସନ୍ ବୋଇଲେ କେ? ଶୁନ ତ, ତମକୁ ମୁଇଁ କାଁ ବଏନି? ହେ ଚିକେନ ନି କାଟ ବଏନି, ହେ ପିସ୍ ପିସ୍ ମଜା ସବୁ ବରବାଦ ଥିଲା ହେନୁ। କହୁଛେଁ। ହଲ୍ଦି ଯୋ, ତାପରେ ହଲ୍ଦି ପକଉଛନ୍ ଶିଖି ଦେଇ କରି। ମୁଇଁ ତ ହଲ୍ଦି ମୋର୍ ହିସାବେ ଦେମି ନା କେତେ। ନାଇଁ, ହଲ୍ଦି ତ କମ୍ ପଡ଼ିଥିଲା, ବେଶୀ। ନାଇଁ, ନାଇଁ, କ୍ୱାଣ୍ଟିଟି କେତେ ତମେ ନି ଜାନି ପାର। ତୁମେ ରାନ୍ଧି ଚାଲ, ଚାଲ, ବସ୍। ମୁଇଁ କିଛି ନି କହେନ। ବାକି କିନି ଆମେ ବହୁତ ଦିନୁ ଭାଇ, ଆମେ ଚାରି ଜଣ କିନି ଭେଟ୍ ପଡ଼ିକରି କଲନୁ ଭୁଜିଟେ। ବାକି ଓଭରଅଲ୍, ବାକି ଆଜିର ଭୁଜିଟା ଭଲ୍ ଲାଗଲା। ମଜା ଏଇଟା କରି କରି। ଆମେ ଏଇଟା ଯେତେ ଜିନି କରୁଛୁଁ, ଦିବ୍ୟର ବେଜତି ଯେନ୍ତା କରୁଛୁଁ, ଏଇଟା ଆମେ ଜାନିକରି କରୁଛୁଁ। ଆଜିର ଭୁଜିଟା ବେଷ୍ଟ ଲାଗଲା ବସ୍।